ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ମା ସମଲେଇଙ୍କ ଦୟାନୁ ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ ବୋଲି। ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁ। ତ ଫ୍ରେଣ୍ଡସ୍, ଆମେ ଏଇଟା ବାହାରିଛୁଁ ବିହାଘର, ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହିବେ। ଆଜିର ଭିଡ଼ିଓଟା ଜବରଦସ୍ତ ଲାଗବା। ତ ଚାଲୁ, ଆପଣମାନଙ୍କୁ ସବୁ କିଛି ସେୟାର କରୁଛେ। ଆଉ ମୁଇଁ ଅଧା ଅଧୁରା ମେକଅପ୍ ହେଇଛେଁ, ଆଉ ହଜବେଣ୍ଡ ଯାଇଛନ୍ ବାହାରକେ ଟିକେ ଯାଇଛନ୍। ସେ କାଣା ତାକର୍ ସାର୍ଟ ଆଇରନ୍ ଦେବାର୍ ଲାଗି କି କାଇଁଥିର ଲାଗି ଯାଇଛନ୍ ବାହାରକେ। ଆଉ ସେ ଆସଲେ ହିଁ ମୁଇଁ ଶାଢ଼ୀ ସୁଢ଼ାଟା ପିନ୍ଧି। ଆଉ ଧନଶ୍ରୀ ଆମର ପୁରା ନାଇଁ କହୁନୁ ଘର ଯାକେ ପୁରା ଇଆଡ଼େ ସିଆଡ଼େ କରିଦେଲାନ। ମୁଇଁ ଟିକେ ମେକଅପ୍ ହଉଥିଲି ବେଲେ, ଆଉ ଇଆଡ଼େ ଦେଖୁନ୍, ନିଜେ ନିଜେ ମେକଅପ୍ ହଉଛେ। ଇ ନିଜେ ନିଜେ ତାର୍ ମେକଅପ୍ ନଉଛେ। ଫାଷ୍ଟ ମୁଇଁ ତାର୍ ଚୁଟି ବନାମି। ତ ଦେଖୁନ୍, ସେ ତାର୍ ଆଖିରେ ନିଜେ ନିଜେ ଲଗଉଛେ। ଦେଖେଇ ଦଉଛେ ଆପଣମାନଙ୍କୁ। ମୁଇଁ ଲଗେଇଦେମି, ଥାଉ, ତୁଇ ନାଇଁ ଜାନୁ। ତ ଚାଲୁନ୍, ପୁରା ରେଡ଼ି ହେଇକରି ଆପଣମାନଙ୍କୁ ମୁଇଁ ଦେଖଉଛେ ସବୁ କିଛି। ଆମେ ବାହାରି ଗଲୁନ ଫାଇନାଲି। ହଜବେଣ୍ଡ ତାକର୍ ଜୁତା ପିନ୍ଧୁଛନ୍। ଆଉ ଏଟାକେ ଦେଖ, ଗୀତ ଗାଉଛି। ଆଉ ମୋ ଧନଶ୍ରୀ ବି ରେଡ଼ି। ଏ ଧନଶ୍ରୀ। ତ ଚାଲୁନ୍, ଯାଇକରି ଆପଣମାନଙ୍କୁ ସେୟାର କରୁଛେଁ। ହଜବେଣ୍ଡ ବି ବାହାରି ଗଲେନ। ଆଉ ଆମେ ଏଟା ଫାଇନାଲି ପହଞ୍ଚି ଗଲୁନ ବରପାଲି। ଆଉ ରାସ୍ତାର ଭ୍ୟୁଟା ଆପଣମାନଙ୍କୁ ନାଇଁ ଦେଇନ, କାଁକରି ବେଲେ ଧନଶ୍ରୀକେ ଧରିକି ଟିକେ ନାଇଁ ହୁଏ। ଆଉ ବହୁତ ଜୋର ବି ଖରା କରୁଛେ। ଅଧା ଲୋକ୍ ରାସ୍ତାର ଭ୍ୟୁ ବି ଦେଖବାର୍ ଲାଗି ପସନ୍ଦ କରସନ୍, କମେଣ୍ଟ କରି କରି କହେସନ୍ କି ଦିଦି, ରାସ୍ତାର ଭ୍ୟୁ ଟିକେ ବି ଦେଇଥିତ ବୋଲିକରି। ଆଉ ଇନୁ ଇଟା ମାମା ଆମର ପିଉଛେ ଫ୍ରୁଟି। ହଜବେଣ୍ଡ କହିଲେ, କାଣା ଖାଇବ କେ, ଥଣ୍ଡା ଥୁଣ୍ଡି ପିଇବ କେ ପିଅ କହିଲେ। ବାକି ଥଣ୍ଡା କାଣା ପିଇମି ଫ୍ରେଣ୍ଡସ୍, ମୋର୍ ଦୁଃଖର କଥା କାଣା କହେମି ଆପଣମାନଙ୍କୁ। ଜାଣବାର୍ ଲାଗି ଯଦି ଚାହୁଁଛନ୍ ବେଲେ କମେଣ୍ଟ କରି କରି କହେବେ। ମୋର୍ ଏନ୍ତା ଗୁଟେ ପ୍ରୋବ୍ଲେମ୍ ହେଇଯାଇଛେ, ମୁଇଁ ଥଣ୍ଡାକେ ଦେଖଲେ ହିଁ ଡରୁଛେ। ଆଉ ଗିଫ୍ଟ ନେମୁ ବୋଲିକରି ଭାବୁଥିଲୁ, ବାକି ଗିଫ୍ଟ ଘିନଲେ ବହୁତ ହି ଲେଟ୍ ହେଇଯିବା, ତ ପଇସା ହିଁ ଦେଇଦେମା ବୋଲିକରି ଡିସିଜନ୍ କଲୁ। ଆଉ କାଁ କର୍ମା, ଛୁଆ ପୁତା ଲୋକ୍। ଆଉ ଦେଖୁନ୍, ଏଟା ବରପାଲି କେନାଲ୍ ପୁରା ପେନ୍ ନିକେ ଭରିଛେ। ତ ହଜବେଣ୍ଡକେ କହିଲି କି ଧୀରେ ଟିକେ ଚଲ, ସୁଟ୍ କରମି ବୋଲିକରି କହିଲି। ଆଉ ମତେ ଯେନ ପେନ୍ ଦେଖଲେ ନିକେ ବହୁତ ବଢ଼ିଆ ଲାଗ୍ସି, ଏତେ ବଢ଼ିଆ ଲାଗ୍ସି ଯେ ଆପଣମାନଙ୍କୁ କାଣା କହେମି। ଏତେ ଖରା କରିଛେ ଯେ ନିକେ ଫ୍ରେଣ୍ଡସ୍, ଭୋଜି ଖାଇବାର ମଜାଟା ହିଁ ବାହାରି ଯିବା। ଆଗକେ ତ ଆଉ କେତେ ଖରା ଅଛେ ତାଲି, ଆଉ ସବୁ କିଛି ସହେବାର୍ ପଡ଼ବା ନିକେ। ତ ଆମେ ଏଇଟା ପହଞ୍ଚି ଗଲୁନ ଫାଇନାଲି ପାର୍ଟି ନକେ। ଆଉ ଏଇଟା ନିକେ ହଜବେଣ୍ଡର କ୍ଲାସମେଟ୍, ଯେନ୍ଟା କି ବହୁତ ହି ମାନେ ତାଙ୍କର କ୍ଲୋଜ୍ ଫ୍ରେଣ୍ଡ। ସେ ଆମକୁ କେନ୍ସିଥିରେ ନାଇଁ ଛାଡ଼ନ୍। ତାଙ୍କର ମ୍ୟାରେଜ୍ ବେଲେ ବି କାର୍ଡ଼ ଦେଇଥିଲେ। ଆଉ ଇନୁ ହିଁ ପାର୍ଟି ହେଇଥିଲା, ଆମେ ଆସିଥିଲୁ। ଆଉ ଏଇଟା ତାଙ୍କର ଭାଇ ଅନ୍, ତାଙ୍କର ଭାଇର ମ୍ୟାରେଜ୍। ତ ଏଇଟା ଆମେ ଆସିଛୁ ଆଉ ମାମା କାର୍ଡ଼ ଦେଲା। ଆଉ ଏଇଟା ଦେଖୁନ୍, ହଜବେଣ୍ଡ ସେଲଫି ଘିଚୁଥିଲେ। ଆଉ ତାଙ୍କର ସବୁ ଫ୍ରେଣ୍ଡ ଇନୁ ଅଛନ୍, ମାନେ ଯେତ୍କି ଆସିଥିଲେ କହୁନ୍ ତ, ବହୁତ ଫ୍ରେଣ୍ଡ ଅଛନ୍ ତାଙ୍କର। ବାକି ଯେତ୍କି ଆସିଥିଲେ ସମସ୍ତଙ୍କର ସାଙ୍ଗେ ସମସ୍ତେ ଆମେ ଫଟୋ ମାନେ ନେଇଛୁଁ। ଆଉ ସମସ୍ତଙ୍କର ସାଙ୍ଗେ ଭେଟ୍ ପଡ଼ିକରି ବହୁତ ହି ମାନେ ଖୁସ୍ ଲାଗଲା। ଆଉ ସମସ୍ତେ ନେଇକେ ବହୁତ ବଢ଼ିଆ ବ୍ୟବହାର, ବହୁତ ବଢ଼ିଆ ସମ୍ମାନ ଦେସନ୍, ତ ବହୁତ ବଢ଼ିଆ ଲାଗ୍ସି ସେଥିର୍ ଲାଗି ବୋଲି ଖାସ୍ କରି। ଆଉ ଏଇଟା ତାକର୍ ମାନେ ଭୋଜିରଟା ରନ୍ଧା ରୁନ୍ଧି ଚାଲିଛେ, ଆଉ ଭୋଜି ବି ଷ୍ଟାର୍ଟ ହେଇଗଲାନ। ଆଉ ଗୁପଚୁପ୍ ବି ଏଇଟା ଦଉଥିଲେ, ଆଇସ୍କ୍ରିମ୍ ଦଉଥିଲେ, ମୁଢ଼ି ଦଉଥିଲେ। ଆଉ ଏତେ ଭିଡ଼ ଯେ କାଣା କହେମି। ଗୁପଚୁପ୍ ଠାନେ ଆପଣମାନେ ଦେଖିପାରୁଥିବେ, ଭିଡ଼ିଓ ବି ଭଲସେ ମୁଇଁ କରି ନାଇଁ ପାରବାର୍, ହେତେ ଭିଡ଼ ଅଛନ୍ ଗୁପଚୁପ୍ ଖାଇବାର୍ ଲାଗି, ଆଇସ୍କ୍ରିମ୍ ଖାଇବାର୍ ଲାଗି। ତ ଦେଖୁନ୍, ଆମେ ଏଟା ଖାଇବାର୍ ଲାଗି ବସି ପଡ଼ଲୁନ। ଆଉ ହଜବେଣ୍ଡ ଯାଇଛନ୍ ତାକର୍ ଫ୍ରେଣ୍ଡ ମାନକର୍ ସାଙ୍ଗେ। ସେ କହିଲେ କି ତୁମେ ଖାଉ ତ, ଆମେ ଆସୁଛୁ କହିଲେ। ଆଉ ଫ୍ରେଣ୍ଡ ଫ୍ରେଣ୍ଡ ଯଦି ଭେଟ୍ ପଡ଼ଲେ ତ କାଣା କହେମି, ତାଙ୍କର୍ ମଜା ମଜଲିସ୍ ଏ। ଆଉ ତ ତମେ ଖାଉ ତ କହିଲେ, ଆଉ ସେ ଯାଇଛନ୍ ସେପଟେ। ଆଉ ଏଇଟା ମାମା ମୁଇଁ କରି ଖାଉଛୁ। ତ ଚାଲୁନ୍, ମାମା ହାଇ କରୁଛେ ଆପଣମାନଙ୍କୁ। ତ ଦେଖୁନ୍, ଖାଇବାର୍ ଥିରେ ଦେଇଥିଲେ ମିକ୍ସ ତରକାରୀ ନାଇଁ, ମାଖନ୍ ଚଣା ଆଲୁ ତରକାରୀ ପୁରା ମସ୍ତ ହେଇଥିଲା। ଆଉ ମଟନ୍, ଗାଁ ଗହଲିର ମଟନ୍ ତ ଜାନିଛନ୍, ବହୁତ ବଢ଼ିଆ ଲାଗ୍ସି ଗାଁ ମାନକର ମଟନ୍। ତାପରେ ଥିଲା ଦାଲି ଥିଲା, ଆଉ ଗୋଟେ ଲେଥା ଥିଲା, ଲେଥା ବହୁତ ବଢ଼ିଆ ଲାଗୁଥିଲା। ଆଉ ଚିପ୍ସ ଦେଇଥିଲେ, ତ ମାମା ଆମର ସେଟା ଧନଶ୍ରୀ ଚିପ୍ସ ଖାଉଛେ। ଆଉ ମାମାକେ ଭୁଜିନୁ ବି ଖୁଏଇ ଦେବାର୍କେ ପଡ଼୍ସି, ନାଇଁ ମା ଖୁଏଇ ଦିଅ କହେଲା ବେଲେ ତାହାକେ ଫେର୍ ସେନୁ ହିଁ ମତେ ଖୁଆବାର୍ ପଡୁଥିଲା, ଆଉ ନାହେଲେ ସେ ନାଇଁ ଖାଏ, ତ ଖୁଆବାର୍ ପଡ଼୍ସି। ଆଉ କାଁ କର୍ମା ହେଲେ କହୁନ୍, ମୋର୍ ସବୁ ଗେହ୍ଲେଇ ଝିଅମାନେ ନା, ତ ସମସ୍ତଙ୍କୁ ଖୁଏଇ ଖୁଆ କରି ମୁଇଁ ଖାଏମି। ଆଉ ତ ଏଇଟା ଦେଖୁନ୍, ହ୍ୟାଙ୍ଗ ହେଇଯାଇଛେ ମୋବାଇଲଟା, ସେଦିନ ଲାଗି କିନି ଲଟର୍ ପଟର୍ ଲଟର୍ ପଟର୍ ହେଇକି ଲଟକି ଚଟକି ଯାଉଛେ। ତ ଚାଲୁନ୍ ଆଗକେ ଆଗକେ ଏନ୍ତା ଭିଡ଼ିଓରେ କଣ୍ଟିନ୍ୟୁ ରହିଥାନ୍। ଆଉ ବହୁତ ସାରା ଭଲ ପାଇବାର ଦେବେ ଫ୍ରେଣ୍ଡସ୍, ଆଉ କମେଣ୍ଟ ଗୁଟେ କରବାର୍କେ ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍ ଦେଖୁଛେଁ। ଆଉ ଏଇଟା ଆମେ ଖାଇ ଖୁଆ କରି ମା ବେଟି ବସି ପଡ଼ିଛୁଁ, ଆଉ ମତେ ଭଏସ୍ ଓଭର୍ ଦେବାର୍କେ ପଡୁଛେ। କାଁ କରି ବେଲେ ବହୁତ ଜୋର୍ ସେ ମାନେ ସାଉଣ୍ଡ ଆସୁଛେ, ଗୀତ ମାନେ ଯେନ୍ ଜବରଦସ୍ତ ଗୀତ ବଜଉଛନ୍, କାଣା କହେମି ଆପଣମାନଙ୍କୁ। ଆଉ ମାମା ଆମର୍ ଖାଉଛେ ଚୁସ୍କି, ଆଉ ଧନଶ୍ରୀ ମୋର୍ ଖରାରେ ପୁରା ହାଲିଆ ହେଇଗଲାନ। ଦେଖି ପାରୁଥିବେ, ମୁଡ଼େ ହାତ୍ ଦେଇଦେଲା ସେ। ଆଉ ଏଇଟା ଦେଖୁନ୍ କୁନ୍ଦୁରୁ ଗଛ୍, କୁନ୍ଦୁରୁ ମାନେ ଛୋଟିଆ ଛୋଟିଆ କୁନ୍ଦୁରୁ ହେଇଛେ। ଆଉ ଦେଖୁନ୍ ବାଇଗଣ ଗଛ୍ ଅଛେ ସାଇଡ୍‌କେ, ଏଇଟା ବାଇଗଣ ଗଛ୍ ମାନେ ଅଛେ, ଯେନ୍ଟା କି ମାନେ ଗାଈ ଦାମୁର୍ ଖାଇଦେବେ ବୋଲିକରି ଜାଲି ଜାଲି ଲଗେଇ ପକେଇଛନ୍। ଆଉ ହଜବେଣ୍ଡ ଆସ୍ଲେନ, ତ ମୁଇଁ ଏବେ ତାଙ୍କର୍ ଫ୍ରେଣ୍ଡ ସାଙ୍ଗେ ଯିମି ତାଙ୍କର୍ ଘରକେ, ତାଙ୍କର୍ ଘରେ ମତେ ଛାଡ଼ିଦେବେ। ତାରପରେ ସମସ୍ତେ ଫିରକେ ତାମାନେ ଫ୍ରେଣ୍ଡ ମାନେ ମିଶିକରି ଫିରକେ ଖାନା ପିନା କରବେ। ଠକି କରି ଘିନି ଆନଲୁ ତୁଇ? ହେଁ? ହଁ। ଦୁଇଟା ବେଲା 10 ହେଇଗଲା। ହେଁ। ବେଶୀ ଥଣ୍ଡା ପିଇଲେ ଥଣ୍ଡା ହେଇଯିବ, ବୁଝିଲୁ? ଠକ। ତୁଇ ଠକ ହୋ। ଆଉ ଏଇଟା ଆମେ ସମସ୍ତେ ବସିଛୁଁ ଆଉ ଟିକେ ଦୁଃଖର୍ ସୁଖର୍ ଲାଗୁଛୁଁ କହୁନ୍ ତ। ମାଉସୀ ଅଛନ୍, ମଉସା ଅଛନ୍, ଆଉ ମାଉସୀ କହିଲେ କି ନାନା କହେବ ବୋଇଲେ, ନାନା ଗୁଟେ ବି ଆସିଛନ୍, ଆଉ ବିହାଘର୍ ଆସିଛନ୍। ତ ସେଟା ସମସ୍ତେ ବସିକିରି କଥା ଲାଗୁଥିଲୁ ଆଉ ଚା ଦେଇଛନ୍ ମାଉସୀ ପିଇବାର୍ ଲାଗି। ଆଉ ଚାଟା ବହୁତ ବଢ଼ିଆ ଲାଗୁଥିଲା, ଲାଲି ଚାଟା ହେ। ଆଉ ଲାଲି ଚା ତ ମୋର୍ ପସନ୍ଦ ହେ। ଆଉ ମାମା ନେଇକେ ଆମର୍ ପୁରା ଇନୁ ମସ୍ତ ସେ ଖେଲୁଥିଲା ଆଉ ସବୁ ଖେଲନା ମାନେ ଆନଲେ। ଆଉ ତାଙ୍କର୍ ନାନାର ନାତୁଣୀ ଗୁଟେ ବି ଅଛନ୍, ବେଲେ ଆନଲେ ଆଉ ସବୁ ଖେଲନା ଗଦେଇ ଦେଲେ ସେ ବେଲେ କିନି ପୁରା ମସ୍ତ ଖେଲୁଥିଲା। ଆଉ ମାମା ଦେଖୁନ୍ ଆମର୍ ଫୁଟି ପିଇବାର୍ ଥିରେ ବିଜି। ଏତେ ଫୁଟି ଆଉ ଏତେ ଚିପ୍ସ ଖାଇଲାନ ଯେ କାଣା କହେମି। ଆଉ ଦେଖୁନ୍, ମୁଇଁ ପୁରା ନେଇକେ ମୋର୍ ଚେହେରା ପୁରା ହାଲିଆ ହେଇଗଲାନ ଖରାନୁ। ଖାଲି କ୍ୟାମେରାରେ ଟିକେ ଭଲ୍ ଦିଶୁଛେ କହୁନ୍ ତ, ନାଇହେଲେ କାଣା କହେମି। ଆଉ ଦେଖୁନ୍, ସେ ଖେଲନାକେ ବି ପାଟିନୁ ପୁରେଇ ଦଉଛେ। ଆଉ ଚାଲୁନ୍ ଦେଖଉଛେଁ ଆଗକେ। ମଡେଲିଂ, ମଡେଲିଂ କରୁଛୁ? ଖୋ, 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 ଖୋ। ସେ ଡ୍ରେସ୍ ମାନେ ଯେନ୍ ଆଡଭର୍ଟାଇଜ କରୁଛନ୍, ଶାଢ଼ୀ ମାନେ। ହଁ, ହେଟା କରୁଛେ। ହେନ୍ତା କରୁଛେ ତମର। ମଡେଲିଂ କରୁଛେ ନା ରେ ବେଟା? ହଁ, ହଉଛେ, ହଉଛେ, ହଉଛେ। ପୁରା ଏକ ନମ୍ବର। ବଢ଼ିଆ ଶିଖୁଛି। ଶିଖାବାର୍ କେ ନା ପଡ଼େ ଇଟାକେ। ନାଇଁ, ଠିକ୍ ହେ। ହେତ୍କି ଜ୍ଞାନ ରହବାର୍ କଥା ଛୁଆର୍ ମାନେ। ମାମୁଁ ଘର୍ ବାଗିର୍ ଲାଗୁଛେ ନାଇଁ? ମାମୁଁ ଘର୍ ଗାଁ ବାଗିର୍ ଲାଗୁଛେ ନାଇଁ? ହେଁ? ହେଥିର୍ ଲାଗି ତ ରହିଯା ବୋଲଛେ। ହଁ, ହେନ୍ତା ପୁରା ଅଛେ ସବୁଆଡ଼େ। ଦାଦା ପାର୍କ ନିକେ ବୁଲେଇ ନେବେ। ଆରେ ପାର୍କ ନିକେ ବୁଲେଇ ନେବେ, କେନାଲ ନିକେ। ଗୁପଚୁପ୍, ଚାଟ୍। ସବୁଆଡ଼େ ପୁରା ଅଛେ ଦେଖୁନ୍। ବହୁତ୍ ବାଇଗଣ ଗଛ ରେ ବାବା, ଏଇ କରଲା ଗଛ ଏଇଟା। ଛୋଟିଆ ଛୋଟିଆ କରଲା। ସେମି, ବୁଝା ବୁଝା ସେମି ଫଲିଛେ ରେ। ଆଉ ଏଇଟା ଆମେ ତାକର୍ ସାଙ୍ଗ ଘରନୁ ଅଛୁ, ଆଉ ତାକର୍ ସାଙ୍ଗ ଘରନୁ ପୁରା ଏତେ ସେମି ଫଲିଛେ ଯେ କାଣା କହେମି, ବହୁତ ପୁରା ସେମି ଫଲିଛେ। ଆଉ ପୁରା ବହୁତ ବଢ଼ିଆ ହେଇଛେ ପୁରା, ଆପଣମାନେ ଦେଖିପାରୁଥିବେ, ଦେଖୁନ୍ ପୁରା ମସ୍ତ ହେଇଛେ, ମତେ ତ ବହୁତ ବଢ଼ିଆ ଲାଗୁଛେ। ତାପରେ ଇନୁ ଦେଖୁନ୍ କରଲା ଗଛ୍। ଆମେ ଏବେ ବାହାରିମୁ, ଆମର୍ ଧନଶ୍ରୀକେ ଧରିଛନ୍। ଦେଖୁନ୍ ବାଇଗଣ ପୁରା ବହୁତ୍ ଅଛେ, ମସ୍ତ ହେଇଛେ ପୁରା। ମାମା ଦେଖୁନ୍ କାଁ କରୁଛେ ଯେ। ଆଉ ଆମେ ଏଇଟା ପଲେଇ ଆସ୍ଲୁନ ବରପାଲିର ବେହେରା ବଜାର। ହଜବେଣ୍ଡ କହିଲେ କି ଚାଲ, ହଁ, କେନ ସବୁବେଲେ ଆସୁଛେଁ, ବେହେରା ବଜାର ଟିକେ ବୁଲେଇ ଆନ୍ମି କହିଲେ। ଆଉ ଲେଟ୍ ବି ହେଇଯାଇଥିଲାନ, ବେଲେ ଟିକେ ମାନେ କମ୍ ଭିଡ଼୍ ଭାଡ଼୍ ଥିଲେ ବଜାରରେ। ଆଉ ଯେନ୍ତା କଲେ ବି ବାହାରି କରି ଆସୁନ୍ ଆସୁନ୍ ଟିକେ ମାନେ ଲେଟ୍ ହେଇଯାଏସି। ଆଉ ଫେର୍ କା ତାକର୍ ସାଙ୍ଗ ଡାକି ଆଇଲେ, ଚାଲ ଟିକେ ଘର୍ ଆଡୁ ବୁଲିକରି ଆସ୍ବ ବୋଇଲେ ସେନ୍କେ ଗଲୁ, ଫେର୍ କା ଟିକେ ବସା ବସି କଲୁ, ବେଲେ ଲେଟ୍ ହେଇଗଲା। ଆଉ ବିହାଘର୍ ଗଲା ବେଲେ ଘରକେ ନାଇଁ ଯାଇନ, ଡାଇରେକ୍ଟ ପାର୍ଟି ନକେ ଯାଇଥିଲୁ। ବେଲେ ଫେର୍ କା ଟିକେ ଯାଏସୁଁ ବୋଇଲୁ, ଆଉ ବୁଲି ବୁଲା କରି ସେନୁ ଫେର୍ କା ଆସ୍ଲୁ ବେଲକେ ଟିକେ ଲେଟ୍ ହେଇଗଲା। ତ ଭିଡିଓଟା କେନ୍ତା ଲାଗଲା ଯେ କହେବେ, ଆଉ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନା ଭୁଲବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ରହୁଛେଁ, ଜୁହାର, ଜୟ ମା ସମଲେଇ। ଫେର୍ ଦେଖାମା ନ୍ୟୁ ଅର୍ ଫ୍ରେଶ୍ ଭ୍ଲଗ୍‌ରେ।